ତ ଗାଇସ୍, ଆଡ଼େ ଯିମି, କାଠ୍ ଧରି କରି ଆସ୍ମି। କାଏଁଯେ କି ନୁ ଆମେ କାଠ୍ ନେ ରାନ୍ଧି କଲେ କିଛି ଗୁଟେ ହେଇପାରବା। ଜୁହାର ଫ୍ରେଣ୍ଡସ୍, ତ ଟାଙ୍ଗିଆ ଧରି କରି ଯାଉଛେଁ ମୁଇଁ ବଣକେ। ତ ଗାଇଜ୍, ଭିଡ଼ିଓ ବନେଇବା ଶିଖୁଛେଁ, ଭୁଲ ଭୁଲା ହେଇଯାଉଥିଲେ କ୍ଷମା କରିଦେବେ। ମୋର୍ ଭିଡ଼ିଓ ଟିକେ ଦେଖନ୍, ଆମ ଗାଁର ସିନ୍ ମାନେ ଦେଖାମି। ମୁଇଁ ଏନ୍ତା କାଠ ଆଣି ଯାଉଛେଁ, ତାପରେ ମୁଇଁ ଆରୁ କାଣା କାଣା କରମି। ତ ଏଇଟା ପହିଲା ଦେଖ ଆମର ନଦୀ କେନ୍ତା ସିନ୍। ଖୁବ୍ ଦୂର ପଲାଇଲି ନା ହୋ, ଗାଁ ଥାନୁ ଭିଡ଼ିଓ ବନେଇଥିଲେ ବନେଇ ହେଇଥିତା। ନଦୀ ହେନେ ଖୁବ୍ ଖାତରା ସିନ୍ ଅଛେ, ଚାଲ ଦେଖାମି। ଦେଖ ଗାଇସ୍, କେନ୍ତା ୱାଟରଫଲ୍ ନାଇଁ ସେ ହୋ, ନଦୀ ଜୋର। ଓଡ଼ିଆ ଲୋକମାନେ ଦେଖୁଛ କି ହିନ୍ଦୀ ଲୋକମାନେ ଦେଖୁଛ ଯେ ହୋ? ଦେଖ ଗାଇସ୍, କେନ୍ତା ସିନ୍ ଅଛେ। ଆମ ଗାଁ ହେଲା ବିଲାଇଟ୍ ପଦର। ଦେଖ, ଏଇ ସିନ୍ ଦେଖବାର୍ ଲାଗି ଚାହୁଁଛ ବୋଲେ ଆସବ ବିଲାଇଟ୍ ପଦର, କଳାହାଣ୍ଡି, ଲାଞ୍ଜିଗଡ଼ ବ୍ଲକ। ଦେଖ ଗାଇସ୍, ଆରୁ ବି ଖାତରା ହେଇଛେ, ଦେଖେଇ ଦେମି ଟିକେ। ଯାଇଥିନେ ଆମେ ମାଛ୍ ଧରି ଆସୁ। ନଦୀ ଯେତେବେଲେ ଆଇସି, ବର୍ଷା ହେଲେ ଖୁବ୍ ନଦୀ ଆଇସି, ମସ୍ତ ମାଛ୍ ଲାଗ୍ସି। ଇଟା ମାନେ ମାଛ୍ ଚଢ଼ସନ୍। ମାଛ୍ ଚଢ଼ବା ଭିଡ଼ିଓ ବି ଦେଖାମି ଆରୁ କେବେ। ଦେଖ ଗାଇସ୍, କେନ୍ତା ସିନ୍। ତ ଗାଇସ୍, ଦେଖ, ଆମ ଗାଁ ନଦୀ। ତ ମୁଇଁ ହେ ତଲକେ ଯିମି। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଓଡ଼ିଆ ଭିଡ଼ିଓ ଦେଖ ଗାଇସ୍, ପିଲାକେ ଟିକେ ସପୋର୍ଟ କର ମତେ ହୋ, ମୁଇଁ ପିଲା। ଆଡ଼େ ଯିମି, କାଠ୍ ଧରି କରି ଆସ୍ମି। କାଏଁଯେ କି ନୁ ଆମେ କାଠ୍ ନେ ରାନ୍ଧି ଖାଇସୁଁ, ଗ୍ୟାସ୍ ଭରବା ଯେ ପଇସା ନାଇଁ ନା ହୋ। ତ ଫ୍ରେଣ୍ଡସ୍, ଇନେ ଲଙ୍ଗବାକ୍ ପଡ଼ବା, ଖୁବ୍ ନଦୀ ଅଛେ, ପାଏନ୍ ଚାଲିଛେ ଟିକେ, ତ ତୁଆଲ୍ ପିନ୍ଧବାକ୍ ପଡ଼ବା। କେତେ ହଉଛେ ଯେ ପାଏନ୍, ଖୁବ୍ ଡର୍ ଲାଗଲା ନ ହୋ। ଇନେ ତ ଲଙ୍ଗଛୁ ସବୁବେଲେ ଯେ। କେତେ ବି ଖୁବ୍ ଗାଡ଼ା କଲାନ ହୋ। ହଁ, ହେଇଗଲା, ପଥର ଅଛେ ଇନେ। ଦେଖିକରି ଯିବାକ୍ ପଡ଼ବା, ସରଲି ସୁରଲା ଗଲେ ଗଲାନ ମୋବାଇଲ ଫୋବାଇଲ ସବୁ। ଗାଇସ୍, ଦେଖ। କେନ୍ତା ମସ୍ତ ବନ୍ଧ ଏ। ଦେଖିକରି ଯିବାକ୍ ପଡ଼ବା। ବାସ୍, ଆର୍ ଟିକେ ଦୂର ଅଛେ ନା। ଗାଇସ୍, ପାର୍ ହେଇଗନି ନଦୀ। ତ ଗାଇସ୍, ପ୍ୟାଣ୍ଟ ପୁଟା ପିନ୍ଧି ସାରିଲା ପରେ ମୁଇଁ ଚାଲନି। ତ ଦେଖ, ପ୍ୟାଣ୍ଟ ପିନ୍ଧବାକ୍ ପଡ଼ବା ଇନେ। ବଢ଼ିଆ ଲାଗବା। ଜଙ୍ଗଲକେ ଯିବାକ୍ ପଡ଼ବା। ତ ଗାଇସ୍, ମୁଇଁ ପହଞ୍ଚି ଗଲି ଜଙ୍ଗଲ। ଆରୁ ଇନେ କାଠ ଅଛେ, ନୀଲଗିରି ଝାଟି ମିଲବା ଇନେ, ନୀଲଗିରି କାଠ ଇନେ ହାଣିଛନ୍। ତ କାଠ ନେଇକରି ଗଲା ପରେ ଗାଧେଇ ଖାଇକରି ଯିବାକ୍ ପଡ଼ବା ଟିକେ କମ୍ପାନୀ ନେ, ଟ୍ରେନିଂ ଅଛେ, କାମ ଗୁଟେ ମିଲିଛେ ତ କାମ କରି ଯିବାକେ ପଡ଼ବା। ଇଡ଼କି ଝାଟି ମାନେ ନେଇଯିବା ନା ଇଟା। ପ୍ଲିଜ୍ ଗାଇଜ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ବହୁତ ମେହନତ କରୁଛେ ଟିକେ, ଆପଣମାନେ ସପୋର୍ଟ କଲେ କିଛି ଗୁଟେ ହେଇପାରବା। ଗାଇସ୍, କାଠ ରେଡ଼ି ହେଇଗଲା, ତ ମୁଇଁ ବାନ୍ଧି ସାରଲି। ବୋହି କରି ଯିବାର ବାକି ଅଛେ। କେତେ ଓଜନ ଲାଗୁଛେ କେଜାନେ ବୁଆ। ଗାଇସ୍, ଭୟଙ୍କର ଓଜନ ହୋ, ଯାହା ଛାଡ଼ି ଯାଉଛେ ବୁଆ। ଘରକେ ନେଇ ପାରବି କି ନାଇଁ ଯେ, ନହେଲେ ତ ବାଟେ ଛାଡ଼ି ଦେଇଥିମି ବୁଆ। ଖୁବ୍ ଦୂର ଅଛେ ତାହେଲେ ଦେଖ।